ନୂଆଖାଇ, ନୂଆଖାଇରେ ନୂଆ ଧାନ୍, ନୂଆ ଚୁଡ଼ା। ୱାହା ହା, ତାର୍ ସଙ୍ଗେ ସଙ୍ଗେ କୁରେ ପତର୍, କୁରେ ପତର୍‌ର ଦନା, କୁରେ ପତର୍‌ର ଖଲି, ତାର୍ ସଙ୍ଗେ ସଙ୍ଗେ ପନିପରିବା, ଇ ସବୁ ଜିନିଷ୍ ନୂଆଖାଇରେ ଆମର୍ ଲାଗ୍‌ସି। ତ ସେଥିର୍ ଲାଗି ଆମେ ପଳେଇ ଆସ୍‌ଲୁ ମାର୍କେଟିଂ କରି କରି ସିଧା କେନେ, ଘରକେ ନାଇଁ, ମରକେ ପୁରା ରୋଡ୍‌ରେ ଏକା। ରୋଡ୍‌ରେ ଦେଖଲୁ ଯେ ଆମର୍ ଇଣ୍ଡିଆନ୍ ଫ୍ଲାଗ ଅଛେ, ଆର୍ ଦେଖିଦେଲୁ ଯେ ଆମର୍ ପଡ଼ାର୍ ଗଣେଶ ପୂଜା। ଓହୋ, ଏତେ ସୁନ୍ଦର କରି ସଜେଇଛନ୍ ପିଲାମାନେ, ବହୁତ ଖୁସି ଲାଗଲା। ଆମର୍ ପିଲାମାନକେ ବି ଏତେ ଖୁସି ଲାଗଲା ଯେ କୁହନି। ତାପଛେ କାଣା କି ନୂଆଖାଇ ଟାଇମ୍ ହେଇଗଲା ନା, ସେଥିର୍ ଲାଗି ମାକେ ଟିକେ ଦେଇଦେନୁ ଆମେ ନୂଆ। ମା ଫାଷ୍ଟ ଟିକେ ଖାଇଲେ, କାଏଁ କି ସେ ହେଲା ଜ୍ୟେଷ୍ଠ ଲୋକ୍ ଘରର୍, ସେଥିର୍ ଲାଗି ଏକା ମା ଖାଇ ସାରଲା ପରେ ନେସି କି ବଡ଼ ଭାଇ ଆର୍ ଭାଉଜକେ ଦେଇଦେଲୁ, ସେ ବି ଟିକେ ଖାଇବେ ନା। ତାପରେ କାଣା, ଆମେ ମାନେ ବି ଅଛୁ ନା ସାନ୍ ସାନ୍ ଲୋକମାନେ, ତ ସାନ୍ ସାନ୍ ଲୋକମାନେ ବି ଆମେ ବି ସବୁ ଯାକ ଫ୍ୟାମିଲି ଗୋଟେ ଗୋଟେ କରି ସବୁ ଯାକ ଖାଇଲୁ। ତ ମୁଇଁ ଟିକେ ଫାଷ୍ଟ ଟିକେ ନୂଆକେ ଜୁହାର କରିଦେଲି, କାଏଁ ଯେ କି ସେଟା ଅନ୍ନ ମାଟା, ସେଥିର୍ ଲାଗି ଏକା। ଆଉ ଜୟଶ୍ରୀକେ ଟିକେ ଦେଇଦେଲି, ସିଏ ବି ଟିକେ। ତାପରେ କାଣା, ଶ୍ରୀନୁକେ ବି ଟିକେ ଖୁଆଇଦେଲୁ ଆମେ ନା, କାଏଁ ଯେ କି ଘରର୍ ସବୁ ଯାକ ପରିବାର ଖାଏସନ୍। ଏଇଟା ହେଲା ମୋର୍ ସାନ୍ ଭାଇ, ଜାଣିଥିବେ ବି, ଆଉ ଏଇଟା ଲାଡୋ। ଲାଡୋକେ ଜାଣିଥିବେ କେନ୍ତି ଖୁସ୍ ଖୁସ୍ ହେସି ସେ ସବୁ ଯାକ ବୋଲିକରି। ତାପରେ କାଣା, ମୋର୍ ପୁତ୍ରା ଅଛେ ତା, ସେ ବି, ଆଉ ମୋର୍ ପୁତ୍ରା ବି ଖାଇ ଦଉଛେ। ଆମେ କାଣା କି ଖାଇ ସାରଲା ପରେ ପତର୍ କେ ନାଇଁ ଫିକୁଁ, ସବୁ ସାଇଜ୍ କରି ରଖସୁଁ। ତାପରେ କାଣା, ଜୁଆର ଭେଟ୍ ଘାଁଟ୍ ହେସୁଁ, ଯେନ୍ଟା କି ନୂଆ ଖାଇ ସାରଲା ପରେ ସବୁ ଯାକ ଜୁଆର କରସୁଁ ବଡ଼ ବଡ଼ ଲୋକମାନକେ। ଯେନ୍ ବି ଗୋଟେ ଦିନର ବି ଯଦି ବଡ଼ ହେଇଥିବା ବୋଲେ ନୂଆଖାଇରେ ସମସ୍ତେ ଆମେ ଜୁଆର କରସୁଁ। ତ ସବୁ ଯାକ ମା'ରୁ ଆମେ ଆରମ୍ଭ କଲୁ, ତାପଛେ ବଡ଼ ଭାଇ ତକ୍ ଆମେ ପଳେଇ ଆସ୍‌ଲୁ। ଆଜେ ବଡ଼ ଲୋକ୍ ନା ସିଏ ବି, ଆଉ ସେଥିର୍ ଲାଗି ଧୀରେ ଧୀରେ ଗୋଟେ ଗୋଟେ କରି ସବୁ ଯାକ ଯିଏ ବଡ଼ ବଡ଼ ଅଛନ୍ ସମସ୍ତଙ୍କୁ ଜୁଆର କରା କରି ହେଲୁ ଆମେ। ଆଉ କାଣା, ଜୟଶ୍ରୀ ତୁମକୁ ମୁଣ୍ଡିଆ ଗୋଟେ ମାରଲା ଯେ ବୁଆ ଗୋ, ବହୁତ ଖୁସି ଲାଗଲା ଏମିତି ମୁଣ୍ଡିଆ ମାରୁଥିବ ବୋଲି କରି। ଆଉ ସମସ୍ତେ ଭାବି ବି ଆସ୍‌ଲେ, ଭାବିକେ ବି ଜୁଆର କଲୁ। ଜୁଆର କରି ସାରଲା ପରେ କାଣା, ଟିକେ ଭୋକ୍ ଭୁକା ଲାଗଲା ନା, ପେଟ୍ ପୂଜା ଟିକେ ଯେନ୍ତା କରି ବି କରବାର ଅଛି ନା, ସାଧା ଭୋగ్। ଦେଖିଥିଲି ନା ପନିପରିବା କେନ୍ କେନ୍ଟା ରାନ୍ଧମୁ ବୋଲି କରି, ଏଟା ସବୁ ଯାକ ମିକ୍ସ ହେଇଛି। ଆର୍ ବହୁତ ବଢ଼ିଆ ଖିରି ପିଠା, ଓହୋ, ଏତେ ସୁନ୍ଦର ହେଇଛେ ଭୋଗ ନେସି କି, ବହୁତ ବଢ଼ିଆ ଲାଗଲା। ଖାଇ ଦେଖିବି କି ଟିକେ ଟେଷ୍ଟ ଦେଖି ଦେଖମା। ଠିକ୍ ଅଛି, ଟିକେ ଟେଷ୍ଟ ଦେଖି ଦଉଛେ, ମାକେ ଟିକେ ଜୁହାର କରିଦେଲି। ତାପରେ କାଣା, ଖାଇ ସାରଲା ପରେ ଟେଷ୍ଟ, ଓହ, ବଢ଼ିଆ ହେଇଛେ ପୁରା, ଏକ ନମ୍ବର ହେଇଛେ। ଖୁସି ଲାଗଲା ନା? ହେପି ନୂଆଖାଇ, ନୂଆଖାଇ ଜୁହାର।